ସୁନ୍ଦର ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ତ ମାଣିକେଶ୍ୱରୀ ଯାତ୍ରା ଦେଖି ଆମେ ଆସିଥିନୁ ଭବାନୀପାଟଣା, କଳାହାଣ୍ଡି। ଆପଣମାନେ ସେ ଭିଡିଓଟା ଦେଖିଲେ ନା କି ନାଇଁ, ଜଲ୍ଦି ସେ କମେଣ୍ଟ କରବେ। କେତେ ଭିଡ଼ ଭାଡ଼ ଭିତରେ ଆମେ ଟିକେ ଦର୍ଶନ ଲାଗି, ମାର୍ ଲାଗି ତରସି ଯାଉଥିନୁ। ଆରୁ 2-3 ଘଣ୍ଟା ଖରାରେ ଠିଆ ହେଲା ପରେ ଯାଇକି ଟିକେ ଝଲକ ଦେଖବାର୍ ଲାଗି ଆମେ ପାଇଥିଲୁ। ବର୍ଷକେ ଥରେ ଯେନ୍ତା ରଥଯାତ୍ରା ହେସି, ବର୍ଷକେ ଥରେ ହେନ୍ତା ମାଣିକେଶ୍ୱରୀ ଯାତ୍ରା ହେସି। ଆର୍ ସେ ଦିନ ମା ମନ୍ଦିର ଭିତରୁ ବାହାରି କରି ସବକେ ଦର୍ଶନ ଦେସନ୍। ସେଥିର୍ ଲାଗି ପୁରା ରଥଯାତ୍ରା ବାଗି ଭିଡ଼ ବି ହେଇଥିସନ୍। ତ ଆଏଜ୍ ଭବାନୀପାଟଣାରେ ଯେନ୍ ଜାଗା ଦେଖବ, ସେ ଜାଗାରେ ଖାଲି ରୁଧିର୍ ଆରୁ ନଡ଼ିଆର ହିଁ ପ୍ରଳୟ ଆସିଥିଲା। ଆରୁ ସମୁଦ୍ର ଭିଡ଼ ଭିତରେ ଯେନ୍ତା ନାଇଁ ଆଏସି କେଁ ହେନ୍ତା। ତାପରେ ଆମେ କିନି ଇନ ଖାନା ପିନା ଖାଇଥିଲୁ। ଆଜି ହୋଟେଲ ମାନେ ସବୁ ବନ୍ଦ ଥିଲା, ତ ନାସ୍ତା ପତର୍ ହିଁ ଖାଇବାର୍ ଲାଗି ମିଲିଥିଲା। ତାରପରେ ଆମେ ବାହାରି ଯାଇଥିନୁ ଖରା ଖରାତି ଭାଗୀରଥି ପାର୍କ ବୁଲବାର୍ ଲାଗି। ତ ଆମେ ଭିତରକେ 30 ଟଙ୍କା ଟିକଟ କାଟିକରି ପଲେଇ ଆସ୍ଲୁ। ବହୁତ ସୁନ୍ଦର ଭ୍ୟୁ ଦେଖିକରି ମନକେ ଟିକେ ଶାନ୍ତି ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରି କରି ଜଣାବେ। ଆରୁ ସେ ଭିଡିଓଟା ଯଦି ନାଇଁ ଦେଖବାର୍ ତ ଯାଇକରି ମୋର୍ ଚ୍ୟାନେଲରେ ଜଲ୍ଦି ଜଲ୍ଦି ଦେଖି ପକାବେ। ତ ଚାଲନ୍ ଫେର୍ ଭିତରକେ ଯିମା। ଆର୍ ଭିତରର ଯେତେ ବି ମୂର୍ତ୍ତି ଥିଲା, କିଛି ନା କିଛି ଦର୍ଶଉଥିଲା, କିଛି ନା କିଛି କହବାର୍ ଲାଗି ଚେଷ୍ଟା କରୁଥିଲା। ଆର୍ ସେଟାର କିଛି ମତଲବ ବି ଥିଲା। ଆପଣମାନେ ଯଦି ବୁଝି ପାରବେ, ତେନେ ଯାଇକରି ଆପଣମାନଙ୍କୁ ଭଲ୍ ଲାଗବା। ସୋ ଫ୍ରେଣ୍ଡସ୍, ଏବେ ଆମେ ପାର୍କରେ, ତ ଆପଣମାନଙ୍କୁ ତ କହିଛେଁ ଆର୍ କାଣା ତାହେଲେ। ତ ଏବେ ଆମେ ଭାଗୀରଥି ପାର୍କରେ ଅଛୁଁ, ଆରୁ ଏବେ କିନି ପୁରା ଭାଗୀରଥି ପାର୍କ ବୁଲମୁ, ତାପରେ ଆପଣମାନଙ୍କ ସାଙ୍ଗେ ସେୟାର କରମି, ତାପରେ ଯିମା ଘର୍। ପାଉଡର କ୍ରିମ୍ ଟିକେ ଲଗେଇ ହେଇକରି ଲିଚି ଟିକେ ପିଇଦେଲି। ତାର୍ ପରେ ମୁଇଁ ବାହାରି ଗଲି ଫଟୋ ଫୁଟା ଦୁଇଟା ଘିଚି ହେବାର୍ ଲାଗି। ଦେଖିଦେଲି କେଡ଼େ ବଡ଼ ହାତୀ ଗୁଟେ। ହାତୀ ପାଖେ ଆମର ଅଂଶିକା ଦୁଲି ଝୁଲୁଥିଲା। ମୁଇଁ ଆର୍ ରହି ପାରଲି ନା, ତ ମୁଇଁ ବି ଟିକେ ଦୁଲି ଝୁଲି ପକାଲି। ଆର୍ ମୁଇଁ ହେଲେ ଛୋଟ୍ ନାଇଁ ଅଛେଁ, ମୁଇଁ ବଡ଼ ହେଲି ନା ବାଗି ଲାଗୁଛେ, ବସ୍ 27 ବର୍ଷ ତ ହେଇଛେ ଆରୁ। ତାର୍ ପରେ କିନି ଆମେ ବାହାରି ଗଲୁ ଆର୍ ଜାଗା ଦେଖବାର୍ ଲାଗି। ଆର୍ ଇନ ବହୁତ ସାରା ଜାଗା ଅଛେ, ବହୁତ ସୁନ୍ଦର ସୁନ୍ଦର ଜାଗା ଅଛେ, ଆପଣମାନେ ବି ଦେଖୁନ୍। ଆର୍ ଇଟା କିନି ମୁଇଁ କଦଲୀ ଗଛ ବୋଲୁଥିଲି, ଆପଣମାନେ ଜାନିଛନ୍ ଇଟା କାଏଁ ଗଛ, ଆର୍ ଇଟା ଫଲ୍ ଫଲସି କି ବସ୍ ଖାଲି ଶୋ ଗଛ ଯେ, ମତେ ବତାବେ। ତାର୍ ପରେ କିନି ଆମେ ଇନ ଗଲୁ ଆର୍ ଗୁଟେ ଜାଗାରେ ଟିକେ ଠିଆ ହେମା, ଟିକେ ରିଲାକ୍ସ କର୍ମା, ତାର୍ ପରେ ଯାଇକରି ବୁଲମା, କାରଣ ଖରା ବହୁତଟେ ଦଉଛେ। ଆର୍ ଇ ଭିତରକେ ଯଦି ତମେ ପଶିଛ କିନି, 2-3 ଘଣ୍ଟା କେତେବେଲେ ଭାଗିଯିବା, ସୋର୍ ବି ନାଇଁ। ହର୍ ଜାଗା ଫଟୋ ହଉଥିବ, ହର୍ ଜାଗା ଭିଡିଓ ବନଉଥିବ ବେଲେ। ଇନ ଅଂଶିକାକେ ଦେଖ, ସେ ବେଙ୍ଗୁଲି ନାନୀକେ ସେ ଭାବି ପକଉଛେ ଘୁଡ଼ା, ତାର୍ ଉପରେ ବସି ପକଉଛେ। ଏତେ ବଡ଼ ବଡ଼ ବେଙ୍ଗୁଲି, ଏତେ ବଡ଼ ବଡ଼ ଶଙ୍ଖ ଦେଖିଥିଲ କେବେ? ଆମେ ଦେଖିଛୁ ପରେ। ଇନ ସମୁଦ୍ରରୁ ବି ବଡ଼ ଶଙ୍ଖ ଅଛି, ସେଟା ବି ନକଲିଟା। ତାର୍ ଉପରେ ଡାଇନୋସର, ଆପଣମାନେ ଦେଖିଛନ୍ ଡାଇନୋସର? ଆମେ ତ ଦେଖିଛୁଁ, ସେଟା ବି ନକଲିଟା। ତାପରେ ଆସୁନୁ, ଇନ କଇଁଛ ଦେଖୁଥିନି ମୁଇଁ। ଅଂଶିକା, ଦେଖ କେତେ ବଡ଼ କଇଁଛ, କେବେ ଦେଖିଛୁ? ମୁଇଁ ତ କେବେ ନାଇଁ ଦେଖିଥିଲି, ଆଏଜ୍ ଦେଖୁଛେଁ। ସେ ବି ନକଲିଟା। ତାର୍ ପରେ ଇଆଡ଼େ ଟିକେ ଆସ୍ଲା ପରେ କିନି ଦେଖଲୁ ଆମେ ଯେ କିଛିଟା ଷ୍ଟ୍ରକ୍ଚର ଥିଲା। ତାପରେ ଇନ ଶିବ ମହାପ୍ରଭୁର ଗୁଟେ ମୂର୍ତ୍ତି ଥିଲା। ଏନ୍ତା ମୂର୍ତ୍ତି ବହୁତ ସାରା ଆଗକେ ଅଛେ, ଆପଣମାନଙ୍କୁ ବି ଦେଖାମି। ଇଟା କିନି ଯେନ୍ ମହାଭାରତ ଟାଇମରେ, ଯେନ୍ ଯୁଦ୍ଧ ଟାଇମରେ ଯେନ୍ ନାଇଁ ଥିଲା, ସେ ଯେନ୍ କୃଷ୍ଣ ମହାପ୍ରଭୁ ସାରଥୀ ଥିଲେ, ସେ ନାଁ ତ ମୁଇଁ ନାଇଁ ଧରେ, ହେଥିର୍ ଲାଗି ନାଇଁ କହେବାର୍। ସେ ଭିତରକେ ବି ଏଣ୍ଟ୍ରି ଥିଲା, ତମେ ଯାଇକରି ଫଟୋ ଭିଡିଓ କରବ ବେଲେ କରିପାରବ। ତାପରେ ସବୁ ଜାଗାରେ ଏନ୍ତା ସୁନ୍ଦର ସୁନ୍ଦର ଫଟୋ ମୂର୍ତ୍ତି ମାନେ ଥିଲା। ଆରୁ ତାରପରେ ସେନ ପାଖେ ନା ପୁରା ମାନେ ମସ୍ତ ଏରିଆ ଅଛି, ଯେନ କି ତମେ ଟିକେ ବସି ପାରବ, ରିଲାକ୍ସ ହେଇପାରବ। ତମର ପାର୍ଟନର ସାଙ୍ଗେ ଆସୁଛ ବେଲେ ଟିକେ ବୁଲାବୁଲି କରିପାରବ, ଭଲ୍ ଜାଗାଟେ ଅଛେ ବଲ ତ। ଏଇଟା ଦେଖ ମତ୍ସ୍ୟ ଅବତାର। ତାପରେ ଆମେ ଧୀରେ ଧୀରେ ଏନ୍ତା ପଲେଇ ଗନୁ, ଆର୍ ସବୁ ଜାଗା ଟିକେ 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 ବୁଲି ଦଉଛୁଁ। ଦେବ୍ କିନି ବହୁତ ହି ତନ୍ଦ୍ରା କରୁଥିଲେ, ଯିମା ନା ଯିମା ନା ହେଇକରି, ଲେକିନ୍ ଛୁଆ ମାନଙ୍କର ମନ ଥିଲା ଦୁଲି ଝୁଲବାର୍, ତ ସେ ଆଡ଼କେ ଆମେ ଯାଉଥିଲୁ। ତ ସେ ଆଡ଼େ ଟିକେ ପ୍ରାଇଭେଟ ଟାଇମ୍ ଚାଲିଥିଲା ପିଲା ଟୁକେଲ୍ ମାନଙ୍କର, ତ ଆମେ ପଲେଇ ଆସ୍ନୁ ଇଆଡ଼କେ। ତାରପରେ ଆମେ ଫେର୍ ଖୁସ୍ ଖୁସ୍ ପଲେଇ ଯାଇଛୁଁ ଇଟା ସବୁଆଡ଼େ ବୁଲି ବୁଲା କରି, ଯେନ୍ ଜାଗାତି ଦୁଲି ମାନେ ଅଛେ ସେ ଆଡ଼କେ। ଟିକେ ଭିତରକେ ଆସ୍ବ, ଛୁଆ ମାନକେ ଛାଡ଼ିଦେବ ଭିତରେ, ଆରାମସେ ତମେ ବି ବୁଲାବୁଲି ଟିକେ କରବ ନାଇଁ କେଁ? ବହୁତ ହି ସୁନ୍ଦର ଜାଗା ଅଛି ଆର୍ ମତେ ତ ବହୁତ ହି ଭଲ୍ ଲାଗଲା। ମତେ ଯିବାର ଥିଲା ସ୍ମାର୍ଟ ପାର୍କ, ଆରୁ ସେଟା ବହୁତ ହି ଚର୍ଚ୍ଚା ଶୁନିଛେଁ, ଲେକିନ୍ ଆଏଜ୍ ଟାଇମ୍ ଥିଲା ବାକି ଆମର୍ ପାଖେ, ଲେକିନ୍ ଇମାନେ ନି କରି ନାଇଁ ଯାଇ, ତ ସେଥିର୍ଲାଗି ଆମେ ବି ନାଇଁ ଯାଇ। ଇ ଭିତରକେ ଯେତେବେଲେ ସମନୁ କିନି ଗୁଟେ ସାଇଡ୍ ଫ୍ରୁଟ୍ସ ଗଛ ବହୁତଟେ ଥିଲା, ସେ ଭିତରେ କିନି ଲୋକମାନେ ବି ବସିଥିଲେ। ତ ଆମେ ଏନ ଗୁଟେ ଦେଖୁଥିଲୁ ଯେ ସପେଟା ଗଛ ଗୁଟେ ଥିଲା, ଯେନ୍ଟା କି ମିଠା ଲାଗ୍ସି ବହୁତଟେ ଖାଏଲେ, ଆରୁ ସେଟା ପାଚଲା ପରେ ଯେନ୍ଟା ଖାଏସନ୍ ଯେ ହେଟା ମିଠା ଲାଗ୍ସି, ଆର୍ ନାହେଲେ ତାର୍ ଆଗରୁ କିନି ସେଟା ଗଟ୍ କଷା ଲାଗ୍ସି, ବିଲକୁଲ ବି ଭଲ୍ ନାଇଁ ଲାଗେ, ମାନେ ଖାଇ ହିଁ ନାଇଁ ପାର। ତ ମୁଇଁ କିନି ଭାବୁଥିନି ଇଟା ବେହେରା କେଁ ବଲିକରି, ତାପରେ ଫେର୍ ଜାନ୍ଲି ଯେ ଇଟା ସପେଟା ଏ ବଲିକରି, ଯେନ୍ଟା କି ମୁଇଁ ଛୋଟ୍ ବେଲେ ଖାଏ ଦେଖିଥିଲି, ଆରୁ ଏନ୍ତା ପୂଜା ପାଠ୍ ଟାଇମ୍ରେ କିନି ଦେବ୍ ଆନି ଦେସନ୍। ମନ୍ଦିର୍, ଯେନ୍ ମଗଶିର୍ ମାସେ ପୂଜା କଲେ, ତ ହେଥିର୍ ଲାଗି। ତ ଇଟା ଇନ ଦେଖିପାରୁଥିବେ କେତେ ଲୋକ୍ ସେଲଫି, ଫଟୋ, ଭିଡିଓ ବହୁତ୍। ଆର୍ ଇନ କିନି ବହୁତ କମ୍ ଲୋକ୍ ଆସିଥିଲେ। ମୁଇଁ ଭାବୁଥିଲି ବହୁତ୍ ଲୋକ୍ ଆସିଥିବେ ବୋଲିକରି, ଲେକିନ୍ ହେତେ ଲୋକ୍ ନାଇଁ ଆସିତେ। ଯେହେତୁ କିନି ସ୍ମାର୍ଟ ପାର୍କ ଲୋକ୍ ମାନେ ଯିବାକେ ପସନ୍ଦ କରୁଛନ୍, ସେଟା ବହୁତ ହି ସୁନ୍ଦର ଅଛେ ବୋଲିକରି। ଆର୍ ହାତୀ ଦେଖବାର୍ ଲାଗି ମିଲିଥିଲେ ମତେ ବହୁତ ସାରା, ତ ସେମାନଙ୍କ ସାଙ୍ଗେ ମୁଇଁ ଛୋଟିଆ ଛୋଟିଆ ଭିଡିଓ ଦୁଇ ଚାରିଟା ନେଇ ପକେଇଛେଁ। ଆପଣମାନଙ୍କୁ ହାତୀ ଭଲ୍ ଲାଗ୍ସି? ଆର୍ ଇଟା ଇ ହାତୀ କିନି ତମେ ଯଦି ଏନ୍ତା ଉଲେହି ଦେବ ବୋଲେ କିନି ଅଟୋମେଟିକ୍ ଢୁଲି ଯିବା। ଯେହେତୁ ଇଟା କିଛି ବି ଭିତରେ ନାଇଁ ନା, ଆର୍ ବହୁତ ହି ଉଲାସ ଅଛେ, ବସ୍ ଖାଲି ଦେଖବାର୍ ଲାଗି ହି ସୁନ୍ଦର ଅଛେ। ଆରୁ ଇନ ଟିକେ ଯଦି ତମେ ଉଲେହି ଦେବ ବୋଲେ ଢୁଲି ଯିବା, ମାନେ ଗୁଟେ ହାତ ଲଗେଇ ଦେବ ବୋଲେ ବି ଇଟା ଟିକେ ଢୁଲ୍ ଢୁଲ୍ କରୁଥିଲା ବୋଲେ। ତ ଭିତରେ ପୁଲା ଅଛେ, କିଛି ବି ନାଇଁ ନା, ହେଥିର୍ ଲାଗି। ତ ସେଆଡ଼େ ଅଂଶିକା ଫେର୍ ଦୁଲି ଝୁଲୁଥିଲା, ସେ ଜାଗା ଜାଗାରେ ଖାଲି ଦୁଲି ଝୁଲି ବସିଛେ। ତ ଇଟା ଛୋଟୁ ହାତୀଟେ ଥିଲା, ତ ମୁଇଁ ସେଟାର୍ ସଙ୍ଗେ ବି ଟିକେ ଖେଲି ପକେଇଥିଲି। ତାପରେ ଟିକେ ଆଗକେ ଆମେ ବାହାରି ଯାଇଥିଲୁ, ଚାଲ ନୂଆ କିଛି ଦେଖାମି ଆପଣମାନଙ୍କୁ ବୋଲିକରି। ତ ଇନ ଦେଖିପାରୁଥିବେ, ଇନ କିନି ଗୁଟେ ଫାଉଣ୍ଟେନ୍ ଅଛେ, ତାର୍ ପାଖେ କିନି ଗୁଟେ ସେ ଜଲପରୀ ବି ଅଛେ। ଆପଣମାନେ ଜଲପରୀ ଦେଖିଛନ୍? ମୁଇଁ ବି ଦେଖିଛେଁ, ପରେ ନକଲିଟା। ଇନ ଗୁଟେ ଜିନିଷ୍ ମତେ ଭଲ୍ ଲାଗଲା, ଯେନ୍ଟା କି ଇ ଫୁଲ୍ ଯେନ୍ ନାଇଁ ବନା ହେଇଛେ, ଇଟା ସେ ଅମୁଲ କୁଲ୍ ବୁତଲ, ସ୍ପ୍ରାଇଟ୍ ବୁତଲ, ବିୟର ବୁତଲ, ଏନ୍ତା ସବୁ ବୁତଲ ଯେନ୍ଟା କି ବେକାର ହେସି କିନି, ଟଏଲେଟ୍ରେ ବି ଇନ କିଛି ଜିନିଷ୍ ବନା ହେଇଥିଲା, ମାନେ ହର୍ ଏକ୍ ଖରାପ୍ ବେକାର୍ ଜିନିଷ୍ କେ କିନି ବହୁତ ହି ସୁନ୍ଦର ହିସାବରେ ସଜା ହେଇଥିଲା। ମତେ ଯେନ୍ଟା କି ବହୁତଟେ ଭଲ୍ ଲାଗଲା। ଏଇଟା ଦେଖ, ସ୍ପ୍ରାଇଟ୍ ବୁତଲ, ଏଇଟା ଅମୁଲ କୁଲ୍ ବୁତଲ, ଏନ୍ତା ବୁତଲ ମନକେ ନେଇ କରିକିନି ବହୁତ ସୁନ୍ଦର ସୁନ୍ଦର ସଜା ହେଇଥିଲା। ତାପରେ ଆମେ ଦେଖିଥିନୁ ରଜାର ଘର୍, ଆର୍ ଏଇଟା କିନି ରଜାର ଘର୍ ଯେନ୍ଟା କି ଗୁଟେ ଖାଲି ବସ୍ ଷ୍ଟ୍ରକ୍ଚର ବନା ହେଇଛେ, ରିଅଲ୍ ରଜାର ଘର୍ ନାଇଁ ସେଇଟା। ଆର୍ ଆପଣମାନେ କେନ୍ତା ଲାଗଲା କହେବେ। ତ ମତେ ରିଅଲ୍ରେ ଘାଏ ଦେଖବାର୍ କିନି ଇଚ୍ଛା ଅଛି, ବାକି କେବେ ପୁରା ହେବା ଯେ କି ଜାନି। ବହୁତ ଗରମ, ମାନେ ଏତ୍କି ଗରମ ଲାଗୁଛେ, ଫିର୍ ବି କିନି ଆମେ ବୁଲୁଛୁଁ। ସକାଲୁ ବାଦଲ କରୁଥିଲା, ଯେନ୍ତା କିନି ମାଣିକେଶ୍ୱରୀ ମା ଯେନ୍ତା ସେ ଗୁଲେ ଛକ୍କେ ଆସ୍ଲେ ଆରୁ ସେ ମନ୍ଦିର ପାସ୍ ପାସ୍କେ ଆସ୍ଲେ, ସେନ୍ତା ଏନ୍ତା ଖରା କଲା ଯେ କିନି ସେତେବେଲୁ ଖରା କରୁଛେ ଯେ ଖରା ନାଇଁ ଛାଡୁଛେ ଆରୁ। ଝୁଲା, ଝୁଲା। ବିୟର ବୋତଲକେ ଦେଖ, କେତେ ବଢ଼ିଆ କରିଛନ୍ ଦେଖ। ବ୍ୟାକଗ୍ରାଉଣ୍ଡ ଲୋକେସନ୍ ଦିଶଛି, ଦେଖ କେତେ ସୁନ୍ଦର। ଝୁଲା ପାଇଲ ରେ। ଝୁଲା। ବୁଆ କମ୍ପ୍ଲିଟ୍ କଲୁ ଥେ, କମ୍ପ୍ଲିଟ୍ ଲ କରି ନି ଜାନିଥିବା ନା। ଇ ଭିତରେ ତ ନନି ମିଶାଇଥିନୁ। ତୋର ବାପା କେ ବି କହ, ଯୋ କମ୍ପ୍ଲିଟ୍ କଲି। ସୋ ଫ୍ରେଣ୍ଡସ୍, ଆମେ ଅଂଶିକା ହିଆଡ଼େ ଅଂଶିକା ଖେଲୁଛନ୍। ଏନିକେ ଆମେ ବସିଛୁଁ ସକାଲର୍, ମାନେ 3 ବଜାରୁ ଉଠଲୁଁ ଯେ କିନି ଟିକେ ବି ରେଷ୍ଟ ନାଇଁ। ଏବେ ଜଷ୍ଟ ଟିକେ ବସିଛୁଁ ଏନୁ, ମାନେ ଖେଲୁଛନ୍ ବେଲକେ। କେନ୍ତା ଲାଗଲା ଆଜ୍? ମକେ ତ ଭଲ୍ ନାଇଁ ଲାଗେ। ତମକେ କାଁ ଭଲ୍ ଲାଗ୍ବା? ଖରାନେ ବେନ୍ ବାଜିଗଲା ଆରୁ ଭଲ୍ ଲାଗ୍ବା? ସବୁଦିନ ଖରା ଦେଇ ରହେସ, ତମକେ ଆଜ୍ ବି ଖରା ଛୁଇଁଛି। ଯେନ୍ ଲୋକକେ ସଫା ସୁତରା ଦେଖିକରି ଭୋକ୍ ଲାଗ୍ବା, ଯେନ୍ ଲୋକକେ ଭଲ୍ ଜିନିଷ୍ ଦେଖିକରି ଭୋକ୍ ଲାଗ୍ବା, ଆମେ କାଁ କରିପାରମୁ? ଆମର୍ ହେତ୍କି ନଖରା ନାଇଁ ନା, ଯେତେ ତମର୍ ନଖରା ଅଛେ ଯେ। ଦିନା ଦିନ ମୋର୍ ମୁହଁ ବଡ଼୍ ହେତେଲ୍ ଯାଉଛେ, ତମର୍ ମୁହଁ ଛୋଟ୍ ହେତେଲ୍ ଯାଉଛେ, ଏନ୍ତା ଲାଗୁଛେ। ଆଜ୍ ମତେ ମୋର୍ ସବସ୍କ୍ରାଇବର ଗୁଟେ ଭେଟିଥିଲା, କାଁ ବୋଲେ, "ଦିଦି, ତମେ ଭିଡ଼ିଓରେ ହେତେ ମୋଟା ନାଇଁ ଦିସ ଗୋ, ଯେତେ ମୋଟା ଦିଶୁଛ" ବୋଲି। ମୁଇଁ ବି ଜାନି ପାରୁଛେଁ ହେଇ ଜିନିଷଟା ବି ନି। ଯେତେ ଜାଣା କୋସିସ୍ କଲେ ହେଲେ କାଣା ହଉଛେ, ହେଇଟାକେ ତ ହେଇଟା। 4 କେଜି ଶୁଖିଥିନି ନା, ଫେର୍ 8 କେଜି ବଢ଼ି ବି ଥିମି ନା। ଆଜି ମାନେ ଗୁଟେ ଯେ କାଣା ଖାଇକରି ମୋଟା ନାଇଁ ହଉଛନ୍ ଯେ ବୁଆ। ଝୁମ୍ ଝୁମ୍ ଲାଗୁଥିବା ଅଛେ ମତେ। କେନ୍ ଲକେ? କେନ୍ ଲକେ ନା? ଆମେ 2 ଘଣ୍ଟା ପୁରା ଖରାରେ ଠିଆ ହେଇଛୁଁ, ରଟ୍ ଖରାତି ଛତ୍ ଉପରେ, ଜାନୁଛ? ତେନେ ଯିକରି ସେ ଭଗବାନକେ ଦେଖିଛୁଁ। ଛନେ କଲା। କେନ୍ତା ଦିଶଲା? କେନ୍ତା କେ? ଛତର୍ ତ ସେ ଉପରେ ଏଇଟା ସେ ଏଇଟା ଉଲେଇଥିସନ୍ ଶାଢ଼ୀ ମାନେ, ଆର୍ ସେ ଉପରେ ପରୁଆ ବସିଥିସି ଭିତରେ ନା। ଏକ୍ଚୁଆଲି ସେ କୁଣି ଗୁଟେ ଥିବା ଆରୁ। ଆର୍ ମନ୍ଦିର୍ ଭିତରେ ଭଗବାନକେ ଥୋଡ଼ି ବାହାର୍ କରିଛନ୍ କେଁ? ମନ୍ଦିର୍ ବାଟେ ତ ନାଇଁ ଯାଇ, ମନ୍ଦିର୍କେ ଯିବାର ଥିଲା ନା। ସର୍ଚ୍ଚ କରସି ରହ। ନୂଆ ଜିନିଷ୍। ହେଁ? ମଜୁର୍ ଥିସି, ମୟୂର୍ ଥିସି। ଏ ଦେଖ, ରିଅଲ ବାଘ ଦେଖ, ଏ ଦେଖ। ବାଘ, ସିଂହ, କଙ୍ଗାରୁ। ଆଗେ ଇନ ରିଅଲ ଓଟ ପକ୍ଷୀ ଥିଲା ହୋ। ଭିତରେ ଇଟା ଜଙ୍ଗଲର ଭିଉ ଅଛି। ଲୋକ୍ ଦେଖିଲେ ସତେ ଜଙ୍ଗଲ ବୋଲବେ। ଜଙ୍ଗଲ ଭିତରେ ହାତୀ, ହରିଣ। ଇଟା କାଏଁଟା ଏ? କଙ୍ଗାରୁ। ହାଁ? କଙ୍ଗାରୁ। ଇଟା କଙ୍ଗାରୁ? ଇଟା କଙ୍ଗାରୁ? ଇଟା ଆଛନ୍, ତମେ କାଣା ବୋଲିଥିଲ ନୁ? ମଞ୍ଜୁର। ମଞ୍ଜୁର ବି ନେସି କେ, ମୟୂର ବି ନେସି କେ, ମଜୁର ବି ନେସି। ଇଟା ଓଟ ପକ୍ଷୀ। ଇଟାର ଅଣ୍ଡା ଏତେ ବଡ଼ ବଡ଼ ଥିସି, ଏତେ ବଡ଼ ବଡ଼, ବୋଇଲେ ତମର ମୁଡ ଏଡ଼େ ଏଡ଼େ। इसीलिए नॉलेज बहुत जरूरी होता है। ଗୁଟେ ଅଛନ୍, ଦୁଇ ପଟ ଥିଲା, ଆମେ ହେଥର ଆସିଥିନୁ ଯେ। ନର୍ଦି ଆସିଲେ ଉଡ଼ି ଉଡ଼ି କେନ୍ତା କରତ। ଉଡ଼ି ଉଡ଼ି ଆସବା। କଙ୍ଗାରୁ। କାଣା କହେସନ୍, ଆସ ବତାମି। ଇଟାକେ କାଣା ବଲସନ୍? ହେଁ? ଇଟା ଲେଞ୍ଜ ନାଇଁ ଥିଲା, ଇଟାକେ ବେଙ୍ଗଲ ଟାଇଗର ବଲସନ୍। ଚାଲ, ଜରି ଉଠୁଥି ଭର। ଚାଲ ରେ, ଆଦିବାସୀ ଘର ଦେଖିଦେମି। ଛୋଟ ମୋର ଗାଁଟି। ଇ ଭିତରେ କିନି ସବୁ ଅଛେ, ଆଦିବାସୀ ଘର୍ ନୁ ନେଇକି କୁକରା ଗୁଡ଼ା ତକ୍ ସବୁ ଆପଣମାନଙ୍କୁ ଚାଲ ଦେଖଉଛେ ମୁଇଁ। ଇନ ଯେନ୍ ଗାଁଟା ବସିଛେ କିନି, ଇଟା ଆଦିବାସୀ ଭିଲେଜକେ ଇଟା ପ୍ରେଜେଣ୍ଟ କରାହେଇଛେ ଯେ ଆଘେ ଲୋକ୍ କେନ୍ତା କରି ରହୁଥିଲେ ଆର୍ ଏବେ ବି କିଛି ଲୋକ୍ ଅଛନ୍, ଏନ୍ତା କରି ହିଁ ରହେସନ୍। ତ ଗୁଟେ ଗାଁ ପ୍ରକାର ବସା ହେଇଛେ। ତମେ ବହୁତ ସୁନ୍ଦର ସୁନ୍ଦର ଜାଗା ଆରୁ ସବୁ ଜିନିଷ୍ ଗୁଟେ କିଛି କହେବାର୍ ଲାଗି ଚେଷ୍ଟା କରୁଛେ। ତ ଇନ କିନି ଗୁଟେ ରଥ ଥିଲା, ସେନ ଜଗନ୍ନାଥ ମହାପ୍ରଭୁଟେ ବି ବସିଥିଲେ। ଆର୍ ଇନ କିନି ତୁଲସୀ ଗଛ ଗୁଟେ ଥିଲା, ସେନ ପାଏନ୍ ଦିଆ ହଉଥିଲା। ତ ଇନ ଦେଖି ପାରୁଥିବେ, ଇଟା ଗୁଟେ ଗରିବ୍ ଘରର କାହାଣୀ ଲେଖା ହେଇଛେ। ଆରୁ ଯେନ୍ ଆଗ ଛୋଟ୍ ଛୋଟ୍ ଗାଁ ବସ୍ତି ଥିଲା, ଯେନ୍ ପ୍ରକାର ରହୁଥିଲେ, ଯେନ୍ତା ଗଛ୍ ଖୁଟ୍ ଘର୍ ଦୁଆର୍‌କେ ନେଇକରି, ତ ଇଟା ଆମର୍ ଜାତିର୍ ଗୁଟେ ଘର୍ ଦେଖ ବୋଲି ଦେବ୍‌କେ ଦେଖେଇ ଦଉଥିନି, କାରଣ ଆମେ ବି ସେ କୁମ୍ଭାର୍ ଲୋକ୍ ଆର୍ ଆମେ ବି ଭଣା ପିଟସୁଁ। ତାରପରେ ଇନ ଟିକେ ଗଲା ପରେ ଇଟା ଉଖେନ୍ ବେଟା ବୁଟି ହଉଥିଲେ, ଗୁଟେ ବିହା ମଣ୍ଡପ ଥିଲା। ବହୁତ ହି ଛୋଟିଆ ଛୋଟିଆ ଜିନିଷ୍‌କେ ନେଇକରି କିନି ଗୁଟେ ମାନେ ରିପ୍ରେଜେଣ୍ଟ କରାହେଇଛେ। ଇଟା ଗୁଟେ ଲୁହୁରା ଶାଲ୍ ଦେଖ, ଇଟା ଲୁହୁରା ବେଲେ କାଣା ବୋଲିକରି ଆୟୁ ପଚାରୁଥିଲା, ମୁଇଁ ତାହାକେ କହିଦଉଥିନି ଯେ ଏନ୍ତା ଏନ୍ତା ଯେନ୍ ମାନେ କରସନ୍ ସେ ମନକେ ଏଟା ଲୁହୁରା ଶାଲ୍ ବୋଲିକରି କହେସନ୍ ବୋଲି। ତାପରେ ଅଂଶିକା ଭିତରକେ ଯାଇଥିଲା, ଆର୍ ସେଟା ମନକେ କିନି ଟିକେ ଫଟୋ ଘିଚି ଦେ ବୋଲିକରି କହୁଥିଲା, ମୁଇଁ ତାହାକେ ଫଟୋ ଘିଚି ଦଉଥିନି। ଦେଖି ପାରୁଥିବେ କେତେ ଗେଲ ବୁଆ ଗୋ। ମତେ ହେନ୍ତା ମୋର୍ ସାଙ୍ଗେ ଫଟୋ ନାଇଁ ହୁଏ ନା ରେ ବୁଆ, ଯେନ୍ ପ୍ରକାର ସେ ତାର୍ ମେସି ସାଙ୍ଗେ, ତାର୍ ବଡ଼ମା ସାଙ୍ଗେ ଫଟୋ ହଉଛେ ଯେ। ତ ବସ୍ ହେଇଟା ଆରୁ ବହୁତ ହି ସୁନ୍ଦର ଥିଲା, ଲେକିନ୍ ଟିକେ ଡର୍ ବି ଲାଗୁଥିଲା, କାଁ କରସ ସାପ୍ ଗମ୍ ଗୁଟେ ବାହାରିଲା ବୋଲିକରି। ତ ହେଥିର୍ ଲାଗି କିନି ଅଂଶିକାକେ ଜଲ୍ଦି ଜଲ୍ଦି ପଲେଇଆ ଧନ, ଜଲ୍ଦି ଜଲ୍ଦି ପଲାମା ବୋଲିକରି କହେନି। ତ ଇଟା ଦେଖି ପାରୁଥିବେ, ଆରୁ ଇଟା ପାଏନ୍ ନଉଛେ ତା ଛୁଆକେ ଧରିକରି। ଇନ ଇଟା ପହ୍ଲା ଜଗଉଛନ୍। ତ ଏନ୍ତିଆ କିଛି ଛୋଟିଆ ଛୋଟିଆ ଜିନିଷ୍‌କେ ନେଇକରି ବନା ହେଇଛେ। ଆର୍ ଇନ କିନି ଅଟକିମା ବୋଲିଥିନୁ, ତ ଫଟୋ ହଉଥିଲେ ବେଲକେ ଆମେ ନାଇଁ ଅଟକିଲୁ ନା। ଆର୍ ଏମାନେ ବହୁତ୍ ତନ୍ଦ୍ରା କରୁଥିଲେ, ଟାଇମ୍ ହେତ୍କି ବି ନାଇଁ ହେଇଥିଲା, 3 ବାଜିଥିଲା, ଫିର୍ ବି ବହୁତ ହରବର କରୁଥିଲେ। ତ ଆମେ ବେଶୀ କିଛି ନାଇଁ ଦେଖିନୁ ବଲ ତ। ଆରୁ ପଲେଇ ଆସ୍ନୁ ଘରକେ। ତ ଇଟା ଦେଖି ପାରୁଥିବେ, ଇଟା ଗୁଟେ ମନ୍ଦିର୍, ଯେନ୍ଟା କି ଆମର୍ ଇ ମନ୍ଦିର୍‌ରେ ଦର୍ଶା ହେଇଥିବା ଆରୁ ମାଣିକେଶ୍ୱରୀ ମନ୍ଦିର୍। ତାପରେ ଇନ କିନି ଇଟା ବଜାର ବସିଥିଲା, ବଜାରର ବି ଗୁଟେ ଡିଜାଇନ୍ କରା ହେଇଥିଲା, ବହୁତ୍ ଟି ଭଲ୍ ଲାଗୁଥିଲା। ଆରୁ ଏସବୁ ଦେଖି ସାରଲା ପରେ କିନି ଆମେ ପଲେଇ ଆସ୍ନୁ। ଆର୍ ଯେନ୍ତା ଟିକେ ଆଗ୍କେ ଆମେ ଆସିଛୁଁ କିନି, ଠେକୁଆ ଆମେ ଦେଖବାର୍ ଲାଗି ପାଇଥିଲୁ, ଯେନ୍ଟା କି ବହୁତ୍ ହି ଭଲ୍ ଲାଗଲା। ଆରୁ ଇନ କିନି ଆଗ ବହୁତ୍ ଟି ଜିନିଷ୍ ଥିଲା, ଲେକିନ୍ ଏବେ ଏନ୍ତା ଜିନ୍ଦା ମାନେ ଜୀବନ୍ ଥିଲା ଜୀବଜନ୍ତୁ ବହୁତ୍ ହି କମ୍ ଦେଖବାର୍ ଲାଗି ମିଲୁଛେ। ଇଟା ଗୁଟେ କାଣା ଯେ ମୁଇଁ ବୁଝି ନାଇଁ ପାରଲି, କାଣାକେ ପ୍ରେଜେଣ୍ଟ କରା ହେଇଥିଲା ଯେ। ତାର୍ ପରେ ଆମେ କିନି ଏନ୍ତା ଟିକେ ଦେଖି ଦୁଖା କରି ପଲେଇଥିନୁ। ଇନ ଇଟା ହଉଛେ ଯେନ୍ ମୁଇଁ ହୋଟେଲର କଥା କହୁଥିନି, ଇନ ଫୁଡ୍ ଏଣ୍ଟ୍ରି ନାଇଁ ନା, ଇନ ହୋଟେଲ ଅଛି ଯେନ କି ତମେ ଖାଇ ପାରବ ଘିନି କରି, ଇନ ଆର୍ କିଛି ଏଣ୍ଟ୍ରି ନାଇଁ କରାବାର୍। ପର୍ ପର୍ସନ୍ କିନି 30 ଟଙ୍କା ଲେଖା ନଉଛନ୍। ଆରୁ ମାନେ ବୁଲବାର୍ ଲାଗି ତ ଠିକ୍ ଅଛି, ଲେକିନ୍ ବର୍ଷା ମାସ୍ ହିସାବରେ ଟିକେ ମାନେ ଠିକ୍ ନାଇଁ ଲାଗଲା। ବାକି ଠିକ୍ ଶୀତ୍ ମାସ ଟାଇମ୍ରେ ଇଟା ଭଲ୍ ଲାଗ୍ବା, କେନ୍ଥିର୍ ଲାଗି ବହୁତ ସାରା ଜାଗା ଅଛି ବୁଲବାର୍ ଲାଗି, ଆର୍ ବହୁତ ସାରା ଫୁଲ୍ ଗଛ୍ ମାନେ ଅଛି, ବହୁତ ସାରା ଶୋ ଗଛ୍ ମାନେ ଅଛି, ସେଥିର୍ ଲାଗି। ସିଂହ ଗୁଟେ କେଡ଼େ ବଡ଼ଟା ଆଁ କରିଛି ଦେଖ। ଇଆଡ଼େ କିନି ବସ୍ ଖାଲି ପ୍ଲେ ଗ୍ରାଉଣ୍ଡ ଅଛି, ମାନେ ଇନ ସବୁ ଖେଲବାଟା। ଆର୍ ଗଲା ଥର ଆମେ ଆସିଥିଲୁ, ଇନ ପୁରା ସୂର୍ଯ୍ୟମୁଖୀ କରା ହେଇଥିଲା, କେତେ ସୁନ୍ଦର ହେଇଥିଲା ପୁରା। ତ ଟିକେ 30 ଟଙ୍କା ନଉଛନ୍ ବୋଲିକି କିନି, ନାହେଲେ ବି ଟାଉନ୍ ଜାଗା ଟିକେ ଠିକ୍ ହିସାବରେ ଧ୍ୟାନ ଦେବାର୍ କଥା ମୋର୍ ହିସାବେ। ଆମେ ଟିକେ ବସ୍ମୁ, ଟିକେ ଭାଇ ଝୁଲମୁ ଝୁଲା। ଆମେ ଝୁଲା ଝୁଲା ଖେଲୁଛୁ, ଦେଖିଆ। ଝୁଲା। ଫୋନ୍ କରମି କେଁ? ଯିମୁ ଆମର୍ ଗାଁ? ନାଇଁ। ନାଇଁ ଯିବ ନା? ହଏ। ଘର୍ ପଲାମୁ? ହଏ। କାଲି ନୁଡ଼ା କଟା ଘସବାର ଅଛି, ମୁଇଁ ସୁଦଶା ବ୍ରତ ବି ତ କରମି। ହିଟି ପକାବି ଲୋକ୍। ଝୁଲା, ଝୁଲା, ଚାଲ। ଚାଲ, ଚାଲ। ଆମେ ଯାଉଛୁ ନା ହେନ୍ତା ହେଲେ। ଭୋକ୍ ଲାଗଲା ନା। ଲାଷ୍ଟରେ ଆମେ ଗଣପତି ବାପ୍ପାକେ ବାଏ ବାଏ କହିଦେଲୁ ଆର୍ ପଲେଇ ଆସ୍ନୁ। ଗଲା ଥର ଆସିଥିନୁ ଇନିକେ କିନି ଆମର ଅଂଶିକା ଫଟୋ ହେଇଥିଲା। ଇଥର ତାହାକେ ସୋର୍ ବି ନାଇଁ ନା। ଆର୍ ତାପରେ ଆମେ ବାହାରି ଗଲୁ ଇନ ଦୁର୍ଗା ମେଢ଼ ଦେଖିକରି। ତ ଇଟା ଯେନ୍ଟା ଦେଖିକରି ଆପଣମାନେ ଭାବୁଥିବେ ବନ୍ଦ ଏ ବୋଲିକରି, ଲେକିନ୍ ହେଟା ଡୁଲି ଏ। ଏତ୍କି ଏତ୍କି ପାଏନ୍ କେନ୍ ଆଡ଼ୁ ଆସ୍ଲା, ଭର୍ତ୍ତି ହେଇଛେ, ମୁଇଁ କହି ନାଇଁ ପାରେ। ତାପରେ ଆମେ ଆସ୍ନୁ ନୁଏତ୍ ଗୁଟେ କେତନି କେତେ ବଡ଼ଟା ଗୁଟେ ଦେଖନୁ, ବହୁତ୍ ଟି ଆଁଖ୍ ଶାନ୍ତି ଲାଗଲା। ତାରପରେ ଆମେ ଡୁଲି, ଖେତ୍ ଖଲିଆନ୍ ଦେଖିକରି ଆମେ ସିଧା ପଲେଇ ଆସ୍ନୁ ଘରକେ। ତ ଆସ୍ଲା ପରେ କିନି ଗୁଲାମୁଣ୍ଡାରେ ଅଟକିନୁ ଆର୍ ସେନ ଆମେ ଟିକେ ବାଇ ଗୁପଚୁପ୍ ଖାଇଥିନୁ। ଦୁର୍ଗା ପୂଜା ଚାଲିଛେ ବୋଲ ତ, ଲେକିନ୍ ଆମେ ଦୁର୍ଗା ପୂଜା ନାଇଁ ଦେଖି ଯାଉଁ ନା, ଇଟା ଗୁପଚୁପ୍ ଟିକେ ଖାଇନୁ, କାରଣ ସକାଲୁ ଆମେ କିଛି ବି ନାଇଁ ଖାଇବାର୍ ବୋଲେ ଚଲେ। ଯେନ୍ତା କି ଆମେ ଖାଇଥିଲୁ ଟିକେ ବାଗି ପାରୁଟି, ଟିକେ ବାଗି କୁରକୁରି, ତାପରେ ଥଣ୍ଡା ପିଇଥିନୁ, ତାପରେ ଆମେ ବିସ୍କୁଟ୍ ଖାଇଥିଲୁ ଆର୍ ସିଙ୍ଗଡ଼ା ଖାଇଥିଲୁ, ଏନ୍ତା ଛୋଟିଆ ଛୋଟିଆ ଜିନିଷ୍, ଆଇସ୍କ୍ରିମ୍ ଖାଇଥିନୁ। ଲେକିନ୍ ପେଟ୍ ଭର୍ତ୍ତି ହେବାର୍ ବାଗି ଜିନିଷ୍ ତ ସେଟା ନାଇଁ ସେ, ତ ହେଥିର୍ଲାଗି ଗୁପଚୁପ୍ ଖାଇଥିନୁ। ଘରକେ ଗଲା ପରେ ଏନର୍ଜି ବି ତ ଦରକାର୍ ଅଛେ, ଏନର୍ଜି ନାଇଁ ଥିବା ବେଲେ ଫେର୍ ରାନ୍ଧା ବଢ଼ା କେନ୍ତା କରମି ନାଇଁ କେଁ? ତ ଇଥି ଆମର୍ ଭିଡିଓଟା କିନା ଶେଷ କରିଥିନୁ ଆମେ। କେତେ ଖୁସ୍ ଦେଖୁଛେ ମୋର୍ ପିଲା। ତ ଚାଲ ଫେର୍ ଭିଡିଓଟା ଶେଷ କରୁଛେଁ। Bye bye, take care. ଯଦି ସେ ଭିଡିଓଟା ନାଇଁ ଦେଖବାର୍ ତାଲି, ଯେନ୍ଟା କି ଆମେ ଯାଇଥିନୁ ଛତର୍ ଯାତ୍ରା ଦେଖି, ତ ସେ ଭିଡିଓଟା ଜରୁର୍ ଦେଖବେ। ଆର୍ କେତେ ସୁନ୍ଦର୍ ସୁନ୍ଦର୍ ଯେନ୍ ଇଟା ବନିଥିଲେ ଯେ ନାଇଁ କେଁ, ଭୂତ୍ ରାକ୍ଷାସ୍ ମାନେ, ସେଟା ଥରେ ଘାଏ ଦେଖାବ ତମର୍ ଛୁଆ ମନକେ, କାରଣ ଇ ସବୁ ଜିନିଷ୍ ଦେଖବାର୍ ଲାଗି ହିଁ ଆମେ ଯାଇଥିନୁ। ଆରୁ ମୋର୍ ଛୁଆ ମନକେ ମୁଇଁ ଯେନ୍ଟା ଦେଖି ନାଇଁ ପାରିଥିନି, ସେ ସବୁ ଜିନିଷ୍ ଦେବାର୍ ଲାଗି ମୁଇଁ ଚେଷ୍ଟା କରସି। ମୋର୍ ହେଟା ହିଁ ଗୁଟେ ପ୍ରୟାସ୍ ଏ।